Hey guys, good morning, welcome back to my new vlog. ଆଉ ତମେମାନେ କେନ୍ତା ଅଛ? ଆଶା କରୁଛେଁ ସବେ ଭଲ୍ ଥିବ। ତ ମୁଇଁ ବି ଭଲ୍ ଅଛେଁ, ତାଗଡ଼ା ଅଛେଁ ଭାଇ। ତ ସକାଲୁ ସକାଲୁ ଦେଖି ପାରୁଥିବ ଇ ପ୍ରକାର ମୌସମ। ତ ଆଜି 7 ବି ନି ବାଜିବାର ଥିଲାରୁ ତାମାନେ ଘୁଡୁର ଘାଡର ଷ୍ଟାର୍ଟ କରି ବସଲାନ ବର୍ଷା। ଆବାଜ ଶୁନି ପାରୁଥିବ, ଇଆଡ଼େ ଦେଖି ପାରୁଥିବ ଭଣ୍ଡାରକୁଣ୍ଡ ଆଡ଼େ ପୁରା ଡାବି ଦେଲାନ, ପୁରା ଡାବି ଦେଲାନ ଆଜ୍ କିଆନି। ବିରବୁଡ଼ା ଦବେ ପେନ୍ ବର୍ଷା ହେବା ତ କହିନି ହୁଏ। ତାହେଲେ ବ୍ୟାକ୍ କ୍ୟାମେରାରେ ଦେଖୁଛି କେନ୍ତା ମେଘ ଧରିଛେ ଯେ। ତ ମହୁଲ ବେଟବାର୍ ଲାଗି ଆସିଥିନି, ଏଟା ଦେଖି ପାରୁଥିବ ମହୁଲ ବେଟୁଥିନି। ଆଉ ଏଛେନ୍ ତ ଚାଲିଛେ ଉପରବାଲା କାଣା କରବା ଯେ, ବାକି ସବୁ ବର୍ବାଦ କରିଦେଲାନ, ମହୁଲକେ ସବୁ ନେଇକରି ଯିବା ଭଳିଆ ଲାଗୁଛେ, ସବୁ ତେହେସ୍ ନେହେସ୍ କରିଦେଲାନ। ଇଟା ମହୁଲ ଜମକି ଥିଲା, ବାକି ଚାଷୀକେ ଆଉ ତାମାନେ ବର୍ଷା ଆଉ ନି ଦେଖବାର୍ ନ, ସବୁ ବର୍ବାଦ କରିଦେଲାନ। ମହୁଲ ଏକା ସବୁ ନେଇକରି ଯିବା। ତ ଚାଲ, ବ୍ୟାକ୍ କ୍ୟାମେରାରେ ଦେଖୁଛେଁ, ବର୍ଷାରେ ବି ମହୁଲ ପଡ଼ିଛେ, ଦେଖି ପାରୁଥିବ। ତ କାଁ କର୍ମା ଆଉ, ମହୁଲ ତ ବେଟି ନି ହୁଏ। ବେଟଲେ ବି କେନେ ସୁଖାମା, ଡଙ୍ଗର ବି ତ ସବୁ ଓହ୍ଲାବା ନା। ଦେଖି ପାରୁଥିବ ଏନ୍ତା ମେଘ ଧରିଛେ, ଇଟା 7 ନି ବାଜବାର୍ ଥାର୍, 6:30 ହେଇଛେ। ଆଉ ଯେନ୍ ପ୍ରକାର ମେଘ ଧରିକିରି ଘୁଡୁର ଘାଡର କରିଛେ ନିକେ, ତ ଟୁଡ଼ା ଯିବା ଭଳିଆ ଲାଗୁଛେ। ହେ ଆଡ଼େ ସବୁ ଗଛ୍ ମାନେ ମହୁଲ ପଡ଼ିଛେ, ତାର୍ 4-5 ଦିନ ହେଇଗଲାନ। ଦେଖି ପାରୁଥିବ ଏଇ ପ୍ରକାର ମେଘ ଧରିଛେ। ଆଉ ମହୁଲ ବେଟବାର୍ ଥିଲା, କାଁ ଆଉ ମହୁଲ ବେଟମା, ଯେନ୍ ପ୍ରକାର ଭୁରକୁଟି କରି ବସଲାନ ଯେ। ଏତେ ମହୁଲ ବେଟିଥିନି ଇଟା, ଆରୁ ଇଟା ଇଆଡ଼େ ଇଟା ବେଟି ଯିବାର ଥିଲା ସିଆଡ଼େ, ତ ମହୁଲ ତ ପଡ଼ବା ନ, କୁହୁଡ଼ା ଫାଡ଼ଲା ବେଲେ ମହୁଲ ପଡ଼ବା। ଦେଖି ପାରୁଥିବ, ସବୁ ମହୁଲ ଶୁଖିଗଲାନ। ଆର୍ ହେ ଇଆଡ଼େ ଦେଖ, ପହଁରା ଦିଶଛେ ପଡ଼ିଛେ, ଆର୍ ବର୍ଷା ପୁରା ପଲେଇ ଆସଲାନ। ଇ ପ୍ରକାର ମେଘ ଧରିଛେ, ବର୍ଷା ପୁରା ପଲେଇ ଆସଲାନ। ଆଉ ମହୁଲ ବେଲେ ବି କେନେ ସୁଖାମା? ଦେଖି ପାରୁଥିବ ପୁରା କେନ୍ତା ବର୍ଷା ହଉଛି, ଖାଲି କିଛି ଦିଶବାର ନି ଏକା, ବହୁତ ତିରିଶ ବର୍ଷା ହଉଛି। ଦେଖି ପାରୁଥିବ ଯେନ୍ ପ୍ରକାର ବର୍ଷା ହଉଛି, ଶ୍ରାବଣ ମାସ ବି ଫେଲ୍ ହେଇଯିବା। ଦେଖି ପାରୁଥିବ ପୁରା ଅନ୍ଧାର କରୁଛି, କିଛି ଦିଶବାର ଏକା ନି, ଯେନ୍ ପ୍ରକାର ବର୍ଷା ହଉଛି। ତ ଉଷନା ପେନ୍ ଦେଖି ପାରୁଥିବ, ବହୁତ ବର୍ଷା ହଉଛେ। ତ ଉଷନା ପେନ୍ ଦେଖି ପାରୁଥିବ, ମୋ ପାଣିରେ, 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 ପାଣି, ମହୁଲ ଝାରେ ରେ ବରଷିଲା ପାଣି, ମହୁଲ ଝାରେ ରେ ବରଷିଲା ପାଣି। ଏଛେନ୍ ବର୍ଷା ଛାଡ଼ଲା ତ ଡଙ୍ଗର ପୁରା ଦେଖମା, ମହୁଲର ହାଲତ କାଣା ଅଛେ ଏଛେନ୍କା। ପୁରା ସବୁ ଓହ୍ଲେଇ ନେଇଥିବା ଭଳିଆ ଲାଗୁଛେ। ତ ଚାଲ ଦେଖମା, ବ୍ୟାକ୍ କ୍ୟାମେରାରେ ଦେଖୁଛେଁ କେନ୍ତା ହାଲତ ହେଇଛେ ମହୁଲର। ମହୁଲର ହାଲତ ପୁରା ଖରାପ। ଇଟା କେତେ ଲୋକ୍ ମହୁଲ ନି ଉଣେ, ଇଟା ଦେଖି ପାରୁଥିବ, ପୁରା ଓହ୍ଲେଇ ନେଇଛେ, ପୁରା ସେ ଲାଷ୍ଟ ଓହ୍ଲେଇ ନେଇଛେ ପେନ୍। ଆର୍ ଇଟା ଦେଖି ପାରୁଥିବ ଖତରନାକ ପୁରା। ଏ ପେନ୍ ଇଦେ ଯାଇଛେ ଯେ ଇ ସୁତିରେ କରି, ହେଟା ଓହ୍ଲେଇ ନେଇଛେ ହେଟା। ପେନ୍ ଯାଉଛେ ନ କାଲିକା। ପୁରା ବର୍ଷା ଲାଗି ମହୁଲ ଗଦା ଗଦା ହେଇଯାଇଛେ। ଦେଖି ପାରୁଥିବ, ଆର୍ ଇଟା ତ ପୁରା ବେହାଲ ନ, ପୁରା ଫାସ୍ ପକାଲେ ଚଲବା ଇଟା। ଦେଖି ପାରୁଥିବ ପୁରା ପେନ୍ ଚପଲି ଯାଉଛେ। ଇ ମହୁଲ ନି ଚଲେନ ଭଳିଆ ଲାଗୁଛେ, ପୁରା ଓହ୍ଲେଇ ନେଇଛେ ଇଆଡ଼େ ଗଦା ଗଦା। ଆର୍ ହେଟା କାଲିର୍ ମହୁଲ ଡବା ହେଇଛେ, ପାଏନ୍ ବର୍ଷିଲେ ନି ଆର୍ ଶୁଖୁନା, ଆର୍ ବର୍ଷା ଯଦି ହେବା ବେଲେ ଆର୍ ଡବା ହେଇଥିବା ଆର୍ କାଁ କର୍ମା। ଦେଖି ପାରୁଥିବ ମହୁଲ ଇ ହାଲ୍ ଅଛେ ଇଟା। ମହୁଲ ବେଟି କରି ଫାଇଦା କାଣା? ଏ ପୁରା କୁହା କୁହି ଗଲାନ ଇଟା, ଡେଲି ପାଏନ୍ ପଡୁଛେ ଆର୍ କାଣା ଠରବା ଇଟା। ଦେଖି ପାରୁଥିବ। ଇଟା ପାଏନ୍ ଉହଲି ଆନିଛେ, ହିଆଡ଼େ ମହୁଲ ଉହଲି ନେଇଛେ। ପୁରା ମହୁଲର ବେହାଲ। ଇଟା ଦେଖି ପାରୁଥିବ, ପୁରା ସବୁ ମହୁଲ ଉହଲି ନେଇଛେ, ବଡ଼ ଭାଗ ମହୁଲ ଉହଲି ନେଇଛେ, ସେ ଲାଷ୍ଟ ତ ଦିଶୁଛେ ମହୁଲ ମାନେ। ତ ଇ ପ୍ରକାର ଭିଉ ଦିଶୁଛେ ଏଝନକା ଡଙ୍ଗରେ। ତ ଖରା କଲେ ମହୁଲ ଟିକେ ଶୁଖାମା, ଏବେ ଅଟକିବାର ପଡ଼ବା ଆଉ। ମହୁଲର ହାଲତ, ପିଆଲ ବି ଡବା ହଉଛେ। ଫେର୍ ବି ବିହି ଯାଉଛେ ମହୁଲ। କାଁ ଯେନ୍ ହିସାବେ ବର୍ଷା ହଉଛେ ଯେ। ଇଟା ଦେଖମା। ଇଟା ବି ଭିଜି ଯିବା। ଫାଇନାଲି ମହୁଲ ଶୁଖେଇ ଶୁଖେଇ 11, 11:30 ହେଇଗଲାନ। ଅନ୍ୟ ଦିନେ ମହୁଲ ବେଟସୁଁ, ଆଜି ମହୁଲ ନି ବେଟବାର୍ ନ, କାଏଁ ବୋଇଲେ ଦେଖୁଥିବ ଯେନ୍ ପ୍ରକାର ବର୍ଷା ହେଇଛେ ଯେ ଇଟା ପୁରା ବଉରି ମାନେ ପାଏନ୍ ଭରି ଯାଇଛେ। ବେଲେ ଇଟା ଟିକେ ଛେଦାବାର୍ ପଡ଼ବା। ହେଟା ଦେଖୁଥିବ ଆମର୍ ଡିଜିଟାଲ ଗେମ୍ ତ ଛେଦାମା ଏଛେନ୍। ତ ପାଏନ୍ ବସିଗଲେ ସବୁ ଖରାପ୍ ହେଇଯିବା, ତ ସବୁ ଛେଦାବାର୍ ପଡ଼ବା, ଗଛ୍ ମାନେ ମରିଯିବା। ତ ଚଲ ଛେଦାମା ଏଛେନକା। ଢୁରା ଝୁରି ଝୁରା ବାରବେ ବେଲେ ପଟେ ଦି ଗୋଟ୍ ପୁଡ଼ାମା ହେଲେ। Oh, no, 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 no. ଓ, ଦେଖିପାରୁଥିବ, 1 HP motor ଲାଗିଛେ। ଅଧା ଘଣ୍ଟାରେ ଏତେ ପାଏନ୍ ଘିଚିଛେ। ସବୁ ପାଏନ୍ ତ କେନ୍ତା କର୍ମା, ଛେଦାବାର୍ ତ ପଡ଼ବା। ଓ, ଦେଖିପାରୁଥିବ, 1 HP motor ଲାଗିଛେ। ଅଧା ଘଣ୍ଟାରେ ଏତେ ପାଏନ୍ ଘିଚିଛେ। ସବୁ ପାଏନ୍ ନି ଆସବାର୍, ଯେତେ ଛେଦାଲେ ବି ଅଧା ରହିଛେ। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍।